ଚାଲ୍ ଦେଖା। ଗଛ୍ ଭାଙ୍ଗିଥିଲା କେଁ? ତିନ୍ ପାଖି ଥିବା ବୋଲଛନ୍ ଏନେ ତ। ହେ, ପଡ଼ିଛି କେଁ ହେତେ? ନାଇଁ, ହେନ୍ତା ବୋଲଛନ୍। ବାଃ, ଏତେ ଆମ୍ ପଡ଼ିଥିଲା। ଯେତେ ଆନି ପାରଲେ ଆନଲେ, ଛାଡ଼ି ଦେଇଛନ୍ ଯାହା। ହେନ୍ତା କେଁ? ତ ଭାଗଲି ଠେସି ହେଇକରି ଆମ୍ ଖରାପ ହେଇଯାଇଛେ। ବୋଇଲେ ଗଛ ପଡ଼ିଥିବା ତାହେଲେ ଆରୁ। ହଏ। ମାଡ଼ ହେଇଯାଇଛେ ଆର୍, ଫାଟି ଫୁଟା ହେଇଯାଇଛେ ଆର୍। ଚାଲ ସକାଲୁ ଫେର୍ ଖେତ୍କେ ଯିମା, ଦେଖମା କାଣା କାଣା ହେଇଛେ ଯେ। ବହୁତ ଧୁକା ବତାସ ହେଇଥିଲା, ଗଛ କୁଟ ଭାଙ୍ଗି ଯାଇଥିବା ଲେଖେ ଲାଗୁଛେ। Good morning. ଖାଲି 4-5 ବଜେ ବହୁତ ଜୋରସୋର ଧୁକା ବତାସ ହେଲା। କାଲି ବହୁତ ଗଛ କୁଟ ଭାଙ୍ଗି ଯାଇଛେ, ବୁଝିଲେନି କି ନି? ଆମର ଆମ୍ ଗଛ ବି ଭାଙ୍ଗିଗଲା, ବଢ଼ିଆ ଆମ୍ ଫଲୁଥିଲା, ଗଲା ଏଇ ଆମ୍ ଗଛ। ଏତେ ଆମ୍ ପଡ଼ିଛି, ସବ୍ ବରବାଦ ହେଇଗଲା। ଏଟା ସବ୍ କାଲି 4 ବଜେ ପେଟି କରି ଏଟା ଗଦେଇ ଦେଇଛନ୍। ସବ୍ କଞ୍ଚାଟା ମାନେ ବି ପଡ଼ିଗଲା। କାଲିର ବର୍ଷାରେ ପୁରା ଗୁଟେ ଡାହି ଭାଙ୍ଗି ଯାଇଛେ। ସବୁଆଡ଼େ ଆମ୍। ମୋର୍ ପଲେଇ ଆସ୍ନି ଖେତ୍କେ ଆମ୍ର ଲାଗି। କାଲି ତ ଆମେ ଆସି ନାଇଁ ପାରଲୁ, ଦୁଇ ପ୍ୟାକେଟ୍ ଆମ୍ ନେଲେ। ଏଟା ଭାଙ୍ଗି ଯାଇଛେ। ଏଟା ଇନେ ବି ଏତେ ଗଦା ହେଇଛେ, ସେ ଆଗେ ବି ଅଛେ। ଇଆଡ଼େ ଗୁଟେ ଭାଙ୍ଗିଛେ। ହଁ, ଚାର୍ ପାଞ୍ଚ ପ୍ୟାକେଟ୍ ଆମ୍ ଟେ କେତେ ଖାଏମା? ତୁମେ ବିକି ନେବ। କିଏ ବିକି ନେବ? ତୁମେ ନେବ। ଲେମ୍ବୁ ଗଛ ଭାଙ୍ଗି ଯାଇଛେ। ଲେମ୍ବୁ ଗଛ ଭାଙ୍ଗି ଯାଇଛେ, ମୁଇଁ ଲେମ୍ବୁ ଗଛ ନାଇଁ ଦେଖବା। କେତେ ଆମ୍ ଦେଖିଛ ତ? ହେ ଖୋଲା ନ ଦେଖିଛ କେତେ ଆମ୍ ଅଛି ଯେ? କେତେଟା? ଚାର୍ ପାଞ୍ଚଟା ନ। ଗଛ ଡାହି ପତ୍ରା ସବ୍ ଭାଙ୍ଗିଛେ। ଇ ଆମ୍କେ ଅଲଗା ରଖବ। ଇଟା ସେ ବାରିଆଡ଼ର ଆମ୍ ଗଛ୍ ଯେନ୍ ନି ଅଛି କେଁ? ଇଟା ପାଚିଛେ, ଧର। ଇଠାନର୍ଟା ବାରିଆଡ଼େ ଆମ୍ ଗଛ୍ ଯେନ୍ ଅଛି ଯେ, ଚୁଆଁ ପାଖର୍ଟା, ହେତିର୍ ଗଛ୍ ଇଟା। ବଢ଼ିଆ ଲାଗ୍ସି। କଞ୍ଚା ଆମ୍ ବେଶୀ ଭଲ୍ ଲାଗ୍ସି ଇଟା। ନାଇଁ, ନାଇଁ, ଇଟା ହେନ୍ତା ବହୁତ ବଢ଼ିଆ ଲାଗେ, ନଡ଼ିଆ ଭଜା। ସେଥିରେ ଆମ୍ ଅଛି ନା ଦେଖ। ଆମ୍ବ। ଦେଖ ଅଛି। ଆମ୍ ଦୁଇଟା ତୁଣ୍ଡିରେ ପାଇ ରଖି। ରହି କରି ଭାଙ୍ଗି ଯାଇଛେ। ଭାଙ୍ଗି ଯାଇଛେ। ହେଲା। ହେଟାକେ ଆଉଟ୍ କର। ହେଟାକେ ଆଉଟ୍ କର। ଲଟକି ପଡୁଛନ୍ ପୁରା। ପଡ଼ିଛି ଇଆଡ଼େ ନା। ଏପଟେ ସବୁ କଚାଟା ପଡ଼ିଛି ନା। କେଡ଼େ କେଡ଼େ ଆମ୍। ରହ, ରହ, ଆଏ।